ଫ୍ରେଣ୍ଡସ୍, ଆଜି ଖାଇ ଖାଇ ଦିନ ଯାଉଛେ ନା। କାଲି ରାତି ଟେଣ୍ଟ ଛାଡ଼ିଦେଲୁ ଆମେ। ଶୋଇ ଦେଇଥିଲୁ, ଝୁମରା ବେଶୀ ଲାଗଲା କେଁ। ତ ଆଜି 12 ବଜେ ଆଡ଼େ ଟ୍ରେନ୍ ଅଛେ। ଏବେ ଟିକେ ବୋଲମା, ବ୍ଲଗ୍ ଗୋଟେ ବନଉଛେଁ ସେଥିଲାଗି। ଇଟା ଅଛୁଁ କେସିଙ୍ଗାନେ। ଆଗକେ ଦେଖଉଛେଁ ମୁଇଁ ଟିକେ, ନାସିଟା ଅଛେ କେତେଟା। ଆର୍ ଫ୍ରେଣ୍ଡସ୍, ସବୁ ଭଲ୍ ତ? ଗାଁକେ ଛାଡ଼ିକରି ପଲେଇ ଆସିଛେଁ, ଟିକେ ଭଲ୍ ନାଇଁ ଲାଗବାର୍, ମନ୍ ଦୁଃଖ ଟିକେ ଲାଗୁଛେ। କାଣା କରବ? ଭାଞ୍ଜେଶ୍ରୀ ବସିଛନ୍। नहीं से, नहीं सोई ना। ଥରେ, ଥରେ। लोग ଥରେ, ଥରେ। खूब ବସି। ଥରେ, ଥରେ। नहीं मारे, नहीं मारे। हाँ। ଦେଖୁନ ଗୁଡ଼ା, ଇ ଜାଗା ଦେଖ ନା ଉତରି ନା। ଆସି ଭରି ଗଲା ଦୁଇ ଚାରିଟା। ଆଗକେ ଆର୍ ବୁଲି ଯାଉଁ ଆଡ଼େ। ତ ଫ୍ରେଣ୍ଡସ୍, ଏ ଏରିଆ ଟିକେ ମଜା ଲାଗୁଛେ ପୁରା। ଚେନ୍ନାଇ ଯିବାର ଥିଲା, ଚେନ୍ନାଇ ନା ଟିକେ କାମ ଗୋଟେ ଥିଲା, ତ ନାଇଁ ଯାଇ ପାରବାର୍, ବ୍ୟାକ୍ କରମୁ ନା ବୋଲଛୁ ଆମେ ରିଟର୍ନ ଘରକେ। ତ ଅଛେ ଟ୍ରେନ୍ 12 ବଜେ ଆଡ଼େ, ଘରକେ ରିଟର୍ନ କରବି ଆଜି ମୁଇଁ। କାଲି ଯେନ୍ ଟ୍ରେନ୍ ଛାଡ଼ିଦେନୁ, କେଁ ମଶା ଚାବଲା ରେ ବୁଆଇ। ଇଟା ଅନ୍ ଥିସି ନାଇଁ, ରୁଁ କରୁଛି ନାଇଁ ଖାଲି। ଫ୍ରେଣ୍ଡସ୍, ଏନା ଆମେ ଶୋଇଥିନୁ ରାତି, ସବୁ ଲୋକର୍ ଲାଗି ଚାରିଟା ଥିଲା ଆରାମସେ। ଖରା ଏବେ ଦଉଛେ, ଆଁଖ୍ ଜଲି ଯାଉଛେ ପୁରା। କାଣା ଲାଗି ଇଟା ରାତି 4 ବଜେ ଶୋଇଛୁ ଆମେ। ରାତି 4 ବାଜିଗଲା। ଆଣ୍ଡ କାଣା କହେବ ତା? ଏଟା ବୁଲବା ଲାଗି ମସ୍ତ ଲାଗୁଛେ ଇଆଡ଼େ ଟିକେ। ପ୍ଲେସ୍ ବେଶୀ ଟିକେ ଭଲ୍ ଅଛେ। ମଜା ଟିକେ ଆଉଛେ ଇଆଡ଼େ ଟିକେ। ଶିବ, କେନ୍ତା ଲାଗୁଛେ କେସିଙ୍ଗା? ଭଲ୍ ଲାଗୁଛେ। କେନ୍ ଆଡ଼େ ଯିମା ତ? ଫ୍ରେଣ୍ଡସ୍, ଆମେ ବାହାରେ ଅଛୁଁ। ଯଦି ହେଲା ବେଲେ ଟିକେ ବ୍ଲଗ୍ ବନାବି ତ, ନାଇଁ ତ ଟ୍ରେନ୍ ଦେଖାମି ନା, ଆର୍ କିଛି ନାଇଁ। ଫ୍ରେଣ୍ଡସ୍, ବଗି ମାନେ ଯାଉଛେ କେନ୍ତା, ଯେଡ଼େ ବଡ଼ ଲମ୍ବା ତ ନାଇଁ କହ। ଆରେ, ସରଲା ଏବେ ପୁରା ଲାଷ୍ଟ। ହଁ, କେସିଙ୍ଗା ପାର୍କ ଆଡ଼େ ଟିକେ ବୁଲି ଯିମୁ ବୋଲଛେଁ। ପାର୍କ କେନ୍ ଆଡ଼େ ଅଛି ତ ଜଣା ନାଇଁ ପଡ଼ବାର୍। ଫ୍ରେଣ୍ଡସ୍, ଇନ ଫୋର୍ ସାଇଡ୍ ଅଛେ। ବାଃ, ସାର୍ ମାନେ ଅଛନ୍। ବାଟେ ବାଟେ ଶୋଇ ଦେଇଛନ୍। ଲାଗି ଯାଇଥି ଆରେ ରସି ଲାଗୁଛି ବୋ। ତିନ୍ ଟ୍ରେନ୍ ତ ବେଶୀ ଅଛି ଇନ। ବେଶୀ ବୋରିଂ। ସିଆଡ଼େ ଟିକେ କିନ୍ଦ୍ରି କରି ଆସବାର ଥିଲା। ନାଇଁ ଜାନା, ଶିବ ଠକି ଦଉଛେ ରେ। ତ ଫ୍ରେଣ୍ଡସ୍, ଏବେ ଯାଇସି ମୁଇଁ ଟିକେ। ବସୁଁ ଗା ସାନେ କିଲୋ। ପଙ୍ଖା କେନ୍ତା ଚଲେସନ୍ ହେଲେ ସୁଇଚ୍ ସାଇଡ୍। ହାୟ ରେ ବସ୍। ଆମର୍ ଟ୍ରେନ୍ ନି ଆସବାରଟା। ଆମର୍ ଟ୍ରେନ୍ ନି ଆସବାରଟା। ଫଟୋ ହିଁ ବୁଲୁଛି। ତ ଆଗକେ ଦେଖା। ତ ଭଞ୍ଜା ୱେଟର ଇଛନ୍, ଲସି ଦିଅ ଭଞ୍ଜା। ଯାଅ ଭଞ୍ଜା, ଯାଅ। ଭଞ୍ଜା ୱେଟର ଇଥିଲେ, ଉଦେ ଭଞ୍ଜା।